ହ୍ୟାଲୋ ଗାଇସ୍, ମୁଇଁ ବିଶ୍ୱଜିତ ଆପଣଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ନ। ଆଉ ଆଜିକାର ମେନ୍ କଥା ହଉଛେ, ଇ ଭାଇ ତାଙ୍କର୍ ଇନଷ୍ଟା ଆଇଡି ବ୍ୟାଣ୍ଡ ହେଇଯାଇଛେ, ବ୍ୟାଣ୍ଡ ମାନେ କଟି ଯାଇଛେ। ଆଉ ସେ ଭାଇମାନଙ୍କୁ ତ ଚିହ୍ନିଥିବେ ଇ ଭାଇକେ, ସେମାନେ ମିନି ବ୍ଲଗ୍ ଅପଲୋଡ଼ କରୁଥିଲେ। ଆଉ ସେମାନଙ୍କର ନାଁ ହଉଛେ ଆଲୋକ ଖମାରୀ। ଦେଖିଥିବେ ବହୁତ ଫେସବୁକ୍, ଇନଷ୍ଟା ଆଇଡି, ବିଭିନ୍ନ ବହୁତ ସୋସିଆଲ ମିଡ଼ିଆରେ ବହୁତ ବଢ଼ିଆ ବନାସନ୍, ଭଲ୍ ବି ଲାଗ୍ସି। ଆଉ ସେମାନେ ବହୁତ ମେହନତ କରିଥିଲେ, ହେଲେ କିଛି କାରଣ ଲାଗି କେନ୍ଥିର୍ ଲାଗି ତାଙ୍କ ଇନଷ୍ଟା ଆଇଡି କଟି ଯାଇଛେ। ଆଉ ଲୋକ୍ କମେଣ୍ଟ କରୁଛନ୍, କମେଣ୍ଟ ସେକ୍ସନରେ ଲେଖୁଛନ୍ ଯେ ଇଥିର୍ ମେନ୍ କଟବାର୍ କାରଣ ହଉଛେ ଗେମ୍ ପ୍ରମୋସନ୍ ଲାଗି। ଆପଣଙ୍କୁ କେନ୍ ଲାଗୁଛେ, ଆମର୍ କମେଣ୍ଟ ସେକ୍ସନରେ ବତଉନ୍। ଆଉ ଆପଣମାନେ ତ ଜାନିଥିବେ, ଗୁଟେ ଜିନିଷଟେ କଟିଗଲେ ତାର୍ ପଛେ କେତେ ମେହନତ ଲାଗିଥିସି, କେତେ କାଣା। ଭାଇ ହେଲେ କିଛି କାରଣ ଲାଗି, କିଛି ଟିକେ ଭୁଲ୍ ଚୁକ୍ ଲାଗି କି କେନ୍ଥିର୍ ଲାଗି କଟି ଯାଏସି, ବହୁତ ମେହନତ କରିଥିସନ୍। ଏନ୍ତା ନୁହେଁ ସେ ଇଏ ଗୁଟେ ମୋବାଇଲଟେ ଧରିକରି ସବୁବେଲେ କହେବାର୍ଟା କି ଇଟା କରବାର୍ଟା ହେତ୍କି ସହଜ କଥା ନୁହେଁ ସେ। ହେଲେ କାଁ କର୍ମା ଭାଇ, ସୋସିଆଲ ମିଡ଼ିଆ ହେନ୍ତା ଜିନିଷ୍ ଏ। ବାକି ଯିଏ ଯାହାକେ ଚିହ୍ନିଛେ ଭାଇ, ଜାନିଛେ, ସେ ପପୁଲାର ଅଛେ ଲୋକର୍ ମାନଙ୍କର୍ ନ, ଆପଣମାନେ ତାହାକେ ଭଲ୍ ପାଉଛନ୍, ତାହାକେ ଗ୍ରୋଥ୍ କରବାର୍ ଲାଗି ଟାଇମ୍ ନି ଲାଗେ। ସେ କିଛି ନୂଆ ଆଇଡି ଯେନ୍ଟା କି ତାମାନେ ଖୁଲିଛନ୍, ଆଲୋକ କୁମାର ହିନ୍ଦୀରେ ଗୁଟେ ଖୁଲିଛନ୍। ତାଙ୍କର୍ ଚ୍ୟାନେଲ୍ର ଲିଙ୍କ୍ ଦେଇ ଦଉଛେଁ। ଆମର୍ ଇନଷ୍ଟାର ନୂଆଟା ଖୁଲିଛନ୍, ଯେନ୍ଟା କି ଆଲୋକ କୁମାର ହିନ୍ଦୀ ଆଉ ଆଲୋକ କୁମାର ବ୍ଲଗ୍ ଖୁଲିଛନ୍। ସେଥିରେ ଆପଣମାନେ ଫଲୋ କରିପାରବେ ଆଉ ତାଙ୍କର୍ ନୂଆ ନୂଆ ଭିଡ଼ିଓ ଦେଖିକରି କିଛି ଶିଖି କରିପାରବେ, କିଛି ଏନ୍ଜୟ କରିପାରବେ। ଆଉ ଆପଣମାନେ ବି କିଛି ସପୋର୍ଟ ଯେନ୍ତା କରୁଥିଲେ, ହେନ୍ତା ସପୋର୍ଟ କରିବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ଆଉ ମତେ ବି ଭାଇ ଟିକେ ସପୋର୍ଟ କର, ଲାଇକ୍ କର ଚ୍ୟାନେଲ୍କେ। କିଛି ଭିଡ଼ିଓ ଇନଫରମେସନ୍ କିଛି ଜାନିଥିବେ ବେଲେ ଲାଇକ୍, ସେୟାର, କମେଣ୍ଟ କରୁନ୍। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି, ଏନ୍ତା କିଛି କିଛି ଫନି ଜୋକ୍ସ, ସମ୍ବଲପୁରୀ କମେଡ଼ି ଆଉ ଏନ୍ତା ନୂଆ ନୂଆ ଜିନିଷ୍ ମାନେ ଜାନବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍।